ନମସ୍କାର, ବିଜୟ କୁମାର ମେହେର ହୋଲସେଲ ଗୁଦାମକେ ଆପଣମାନଙ୍କୁ ସ୍ୱାଗତ। ତ ଦେଖୁନ୍ ଦେଖୁନ୍ ପଲେଇ ଆଉଛେ ନୂଆଖାଇ। ତ ନୂଆଖାଇ ଲାଗି ସମସ୍ତେ ଚାହୁଁଛନ୍ କିଛି ନୂଆ ପିନ୍ଧବାର୍ ଲାଗି, ନୂଆ ଦେଖବାର୍ ଲାଗି। ତ ସେଥିର୍ ଲାଗି ଆମେ ଆସିଛୁଁ ଆଜି ବହୁତ ସୁନ୍ଦର କଲେକ୍ସନ ମାନେ ନେଇକରି ସ୍ପେଶାଲ ନୂଆଖାଇ ଲାଗି। ବହୁତ ସୁନ୍ଦର କଲରଟେ ଅଛେ ଦେଖୁନ୍, ବହୁତ ୟୁନିକ୍ ରହେବା, ବହୁତ ନୂଆ ଲାଗବା, ଡିଜାଇନଟା ପୁରା ଜବରଦସ୍ତ ଲାଗବା, ଯେନ୍ଟା କି ଜବରଦସ୍ତ ଡିଜାଇନ ସାଙ୍ଗେ ଅଛେ ଦେଖୁନ୍, ବହୁତ ହି ସୁନ୍ଦର କାମ ସାଙ୍ଗେ ଅଛେ ଶାଢ଼ୀଟା। ତାର ଆଁଚଲଟା ବି ବହୁତ ହି ବଢିଆ ୟୁନିକ୍ ଦେଇଛେ ଦେଖୁନ୍, ଆଁଚଲଟା ଦେଖିଲେ ଖୁଶ ହେଇଯିବେ ଶାଢ଼ୀର, ଏନ୍ତା ଆଁଚଲଟା ଦେଇଛେ ଦେଖୁନ୍। ଆର୍ ତାର ବଡିଟା ବି ଦେଖୁନ୍ ବହୁତ ସୁନ୍ଦର, ବହୁତ ବଢିଆ ଦେଇଛେ, ଯେନ୍ଟା କି ୟୁନିକ୍, ପୁରା ଜବରଦସ୍ତ ଲାଗବା, ଯେ କେହି ପିନ୍ଧିଲେ ବି ବହୁତ ସୁନ୍ଦର ବଢିଆ ମାନବା। କଲରଟା କଣ୍ଟ୍ରାଷ୍ଟ କଲରରେ ଦେଇଛେ। ଆର୍ ତାର ବ୍ଲାଉଜ ପିସ୍‌ଟା ଆପଣଙ୍କୁ ଇନ ଆସିଯିବା ପ୍ରିଣ୍ଟେଡ ଉପରେ, ଯେନ୍ଟା କି ଆପଣଙ୍କ ସମସ୍ତଙ୍କର ପସନ୍ଦ, ସବୁବେଲେ ଖୁଜସନ୍ ପ୍ରିଣ୍ଟେଡ ବ୍ଲାଉଜ ପିସ୍। ତ ସେ ପ୍ରିଣ୍ଟେଡ ବ୍ଲାଉଜ ପିସ୍ ଆପଣଙ୍କୁ ଶାଢ଼ୀଟା ଦେବା, ଯେନ୍ଟା କି ପୁରା ନୂଆ ଆଉ ୟୁନିକ୍ ଆସିଯାଇଛେ। ଆପଣମାନେ ଯଦି ନେବାକେ ଚାହୁଁଛନ୍ ତ ଆସିଯାଉନ୍ ଆମର ବିଜୟ କୁମାର ମେହେର ହୋଲସେଲ ଗୁଦାମକେ, ଯେନ୍ଟା କି ଠିକାଦାରପଡ଼ା ଛକା ବଲାଙ୍ଗୀରରେ ଅଛେ। ଏବେ ଦେଖୁନ୍, ବହୁତ ଡିମାଣ୍ଡରେ, ବହୁତ ୟୁନିକ୍‌ରେ ଆସିଯାଇଥିଲା ଶାଢ଼ୀଟା। ଦେଖୁନ୍, ବହୁତ ଆସିଥିଲା ଶାଢ଼ୀଟା, ବହୁତ ଡିମାଣ୍ଡରେ ଆସିଥିଲା ଶାଢ଼ୀଟା, ଆମେ ପୁରେଇ ନାଇଁ ପାରଥିଲୁ। ତ ଦେଖୁନ୍, ବିଜୟ ଲକ୍ଷ୍ମୀ ଶାଢ଼ୀ ପୁରା ନୂଆ ଲାଗବା, ଆଁଚଲ ବି ବଢିଆ ଦେବା, କଲର କଣ୍ଟ୍ରାଷ୍ଟ ବି ବହୁତ ସୁନ୍ଦର ଦେବା, ନୂଆ ଦେବା, ୟୁନିକ୍ ଦେବା, ଜବରଦସ୍ତ ଦେବା, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆର୍ ତାର ବ୍ଲାଉଜ ପିସ୍‌ଟା ଆପଣମାନେ ଦେଖିବେ ବେଲେ ଖୁଶ ହେଇଯିବେ ଆପଣ, ପ୍ଲେନ୍ ହିଁ ଆସବା। ଏନ୍ତା ତାର ଆଉ ଗୁଟେ କଲର ଅଛେ ଦେଖୁନ୍, କଲର ମାନେ ସବୁ ଅଲଗା ଅଲଗା କଲର ହେ, ପୁରା ନୂଆ ନୂଆ କଲର ଆସିଯାଇଛେ। ଆପଣମାନେ ଯଦି ନେବାକେ ଚାହୁଁଛନ୍ ତ ଫଟାଫଟ ପଲେଇ ଆସୁନ୍, କାଏଁ କି ଶାଢ଼ୀ ମାନେ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ବହୁତ ସୁନ୍ଦର, ବହୁତ ଗର୍ଜିୟସ୍ ଆଉ ବହୁତ ୟୁନିକ୍ ଲାଗବା ତାର ମାନେ। ପୁରା ହୋଲ୍ ବଡିଟା ଦେଖମା ବେଲେ ଗୁଟେ ସୁନ୍ଦର କାମ ସାଙ୍ଗେ ହେଇଛେ ଦେଖୁନ୍। ପ୍ରାଇସ୍ ଟିକେ ଅଛେ, ହେଭି ଅଛେ, ତାର କାମ ବି ହେନ୍ତା ହେଭି ହେଇଛେ ବୋଲି ତାର ପ୍ରାଇସ୍‌ଟା ଅଛେ। ଦେଖୁନ୍, ତାର ବ୍ଲାଉଜ ପିସ୍ ବି ଅଛେ। ଆଉ ଗୁଟେ ଦେଖମା, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଅଛେ ଦେଖୁନ୍। ଏଟା ବି ନୂଆ ଲାଗବା, ୟୁନିକ୍ ରହବା। ଦେଖୁନ୍, ଜବରଦସ୍ତ କାମ ସାଙ୍ଗେ ଆସିଯାଉଛେ ଶାଢ଼ୀ ମାନେ। ଆଁଚଲଟା ସେହି ଆଁଚଲ ରହବା, କଲର ଖାଲି ଚେଞ୍ଜ ହେଇଛେ। ପୁରଟା ମାଛରେ ରହବା, ଡିଜାଇନଟା ବି ବହୁତ ସୁନ୍ଦର, ବହୁତ ୟୁନିକ୍ ରହବା, ଆଉ ତାର କାମଟା ବି ପୁରା ଜବରଦସ୍ତ ରହବା। ତାର ବ୍ଲାଉଜ ପିସ୍‌ଟା ଆସିଯିବା ଆପଣଙ୍କର ବ୍ଲାକ୍ ଉପରେ ହିଁ ଆସିଯିବା। ତ ହେଇଯିବା।